ଜୟ ମା ସମଲେଇ, ଜୟ କୋଶଲ। କେନ୍ତା କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ। ଆଉ ଆମେ ଭଲ୍ ବି ଅଛୁ, ଆଉ ନାଇଁ ବି। ଅଧା ଦିହି ଖରାପ, ମାନେ ନିନି ମାନେ ଠିକ୍ ଅଛନ୍, ଆମର୍ ଦୁହି ଲୋକର୍ ଦିହି ଖରାପ। ତ ଗାଁନୁ ପାନି ଖାଲି ଭିଜିଲା ପରେ ଆଉ ଯେନ୍ ଧୁକା ପବନ ମୌସମ ଲାଗି ବୋଲିକରି କିନି ଦିହି ପା ଟିକେ ଖରାପ ହେଇଛେ। ତ ଆଶା କରୁଛେଁ ଆପଣମାନେ ସଭେ ମସ୍ତ ଥିବେ, ବଢ଼ିଆରେ ଥିବେ। ତ ଆଜି କିନି ସାଙ୍ଗମାନେ, ଯେନ୍ ମାନେ ନୂଆଖାଇର ଫଟୋ ପଠେଇଥିଲେ, ମାନେ କି ନୂଆଖାଇ ପୂଜା କଲା ହଉ କି ଖାନା ଖାଇଲା ହଉ, ଯେନ୍ ମାନେ ଫଟୋ ପଠେଇଥିଲେ, ଯେନ୍ ମାନେ ଭିଡ଼ିଓ ପଠେଇଥିଲେ, ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେଟା ସେୟାର କରମି। ଗୁଟେ ଛୋଟ କୁନି କଳାକାର ଆରୁଷୀ ଅମୃତା ସରାଫ, ଯିଏ କି ବହୁତ ସୁନ୍ଦର ଭାବେ କୀର୍ତ୍ତନ ଭଜନ ଗାଉଛେ। ତ ଆପଣମାନେ ବି ଦେଖୁନ୍, ତାର କୀର୍ତ୍ତନ ଦେଖିକରି ଆପଣମାନେ ବି ହଇରାଣରେ ରହିଯିବେ। ଏତ୍କି ସୁନ୍ଦର ସେ କୀର୍ତ୍ତନ କରୁଛେ ଗାଁରେ, ବଢ଼ିଆ ଲାଗୁଛେ। ତାର ସ୍ୱର, ଏତେ ସୁଇଟ୍ ଭଏସ୍ ତାର। ତ ଆପଣମାନେ ଦେଖୁନ୍ ଭିଡ଼ିଓକେ ମୂଳରୁ ଶେଷ ଯାଏ, ଆଉ କେନ୍ତା ଲାଗ୍ବା ଯେ କହେବେ। ହଁ, ଆଉ ଗୋଟେ କଥା ସାଙ୍ଗମାନେ, ଯେନ୍ ମାନେ କମ୍ପିଟିସନ୍ ଲାଗି ଫଟୋ ପଠେଇଥିଲେ, ତାହାକୁ ତ ବହୁତ ବହୁତ ଧନ୍ୟବାଦ। ହେଲେ ଯେନ୍ ମାନେ ପଠେଇ ନା ପାରି ଫଟୋ, ତ ଆପଣମାନେ 20 ତାରିଖ ଯାଏ ଫଟୋ ପଠେଇ ପାରବେ। ଯେନ୍ତା ଆମର ଚାରିଟା ଭାଗ ଅଛି, 5ନୁ 10 ବରଷ ଯାଏ କୋଶଲ ଝି, ଆଉ 11ନୁ 15 ବରଷ ଯାଏ କୋଶଲ ନୁନି ଗୁଟେ ଭାଗ, ଆଉ ଗୁଟେ 15ନୁ ସେ ଆଡ଼କି ଯେନ୍ ମାନେ ଅବିହାରିଆ, ମାନେ କି 25 ହେଇଥାଉ, 26 ହେଇଥାଉ, 30 ବି ହେଇଥାଉ, ଯେନ୍ ମାନେ ବିହା ନି ହନ୍, ସେମାନେ କୋଶଲ ନୁନିରେ ଭାଗ ନେଇ ପାରବେ। ଆଉ ଯେନ୍ ମାନେ ବିହା ହେଇଛ, କୋଶଲ ଭୁଆସାଁରେ ଭାଗ ନେଇ ପାରବେ। ତ କୋଶଲ ସୁନ୍ଦରୀର ଅଡ଼ିସନ୍ ଚାଲୁ ଅଛି, ଆପଣମାନେ 20 ତାରିଖ ଯାଏ ପଠେଇ ପାରବେ। ଯେନ୍ ମାନେ ପଠାବାର୍ ଲାଗି ଚାହୁଁଥିଲେ ପଠେଇ ନାଇଁ ପାରି, ଆପଣମାନେ ପଠେଇ ପାରବେ 20 ତାରିଖ ଯାଏ। ଆଉ ତାରପରେ ଆପଣମାନଙ୍କୁ ମୁଇଁ ଫଟୋ ସିଲେକ୍ସନ୍ର ଭିଡ଼ିଓ ଦେମି, ବହୁତ ଜଲ୍ଦି ଆପଣମାନଙ୍କର ଲାଗି ନେଇକରି ଆସ୍ମି ମୁଇଁ ସେ ଭିଡ଼ିଓଟା। ଆଉ ଆମର ଅନଲାଇନ୍ ନୂଆଖାଇ ଭେଟଘାଟ କମ୍ପିଟିସନ୍ ସିଜନ୍ 2ରେ ଆପଣମାନେ, ଆମର କୋଶଲାଞ୍ଚଲର ବହୁତ ନାମୀ ଦାମୀ, ମାନେ କି ଯେନ୍ ମାନେ ଦେଶ ବିଦେଶରେ ବି ନାମ କମେଇ ସାରିଲେନ, ସେ କଳାକାର ମାନେ ଆସବାର୍ ଲାଗି ଯାଉଛନ୍ ଆମର ଏଇ କମ୍ପିଟିସନ୍ରେ। ଆମର ଚ୍ୟାନେଲ୍ରେ ଏନ୍ତା ଜୁଡ଼ି ହେଇକିରି ରହୁନ୍, ଆପଣମାନେ ଆଗକେ ଦେଖବାର୍ ଲାଗି ପାଇବେ କିଏ କିଏ ଆସୁଛନ୍, କେନ୍ କେନ୍ କଳାକାର ଆସୁଛନ୍। ତ ଏନ୍ତା ଆମର ଭାଷା, ସଂସ୍କୃତି, ପରମ୍ପରାକେ ଆଗକେ ନେବାର୍ ଲାଗି ଆପଣମାନେ ସହଯୋଗ କରୁନ୍। ଆପଣମାନେ ସହଯୋଗ କଲେ ହିଁ ସବୁ କିଛି। ତ ଆପଣମାନେ ଏନ୍ତା ଦେଖୁନ୍ ଆଉ ସପୋର୍ଟ କରୁନ୍। ତ ସମସ୍ତଙ୍କୁ ମୋର୍ନୁ ବଡ଼ମାନଙ୍କୁ, ମୋର୍ ଗୁରୁଜନମାନଙ୍କୁ ଫେର୍ ଥରେ ନୂଆଖାଇ ଜୁହାର। ଆଉ ମୋର୍ନୁ ସାନମାନଙ୍କୁ ତାକର୍ ଲାଗି ଢେର୍ ସାରା ଆଶୀର୍ବାଦ, ଢେର୍ ସାରା ପ୍ୟାର ତାକର୍ ଲାଗି। ତ ଦେଖୁନ୍ ସାଙ୍ଗମାନେ ଭିଡ଼ିଓକେ। ଜୁହାର, ମୁଇଁ ନିବେଦିତା ପ୍ରଧାନ, ଆଉ ମୋର୍ ଚ୍ୟାନେଲ୍ର ନାଁ ଖାଣ୍ଟି ସମ୍ବଲପୁରୀ ବ୍ଲଗ୍। ତୁମର୍ ଚ୍ୟାନେଲ୍ରେ ଆସବାର ସୁଯୋଗ ଦେଇଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଆଜି ହଉଛେ ପଶ୍ଚିମ ଓଡ଼ିଶାର ବଡ଼ଖା ପରବ ନୂଆଖାଇ। ଆଦି ସଂସ୍କୃତିର ଆଦି ପରବ ସାଙ୍ଗେ ପଶ୍ଚିମ ଓଡ଼ିଶାର କୃଷି ଭିତ୍ତିକ ପର୍ବ ନୂଆଖାଇର ଅବସର ଥି ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ବଡ଼ ବଡ଼ଖା ସମସ୍ତଙ୍କୁ ମୋର୍ ତରଫରୁ ନୂଆଖାଇର ଜୁହାର ଆଉ ସାନମାନଙ୍କୁ ବହୁତ ସାରା ଭଲ ପାଇବା। ଜୟ ମା ସମଲେଇ।